Hello friends, hi, good morning. ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆଉ ଦେଖିପାରୁଥିବେ, ମୁଇଁ ଗାଧେଇକିନା ପଳେଇ ଆସଲି ନା ଆଜି। ଆଜି ଗୋଟେ ଶାଢ଼ୀ ପିନ୍ଧିଛେଁ। ଇ ଶାଢ଼ୀ ହଉଛେ ପିଓର କଟନ୍ ଶାଢ଼ୀ। ଆଉ ଦେଖୁଥିବେ, ମୁଇଁ ଗାଧି ପାଧିକିନା ପଳେଇ ଆସଲି ଆଜି। ମାନେ ହେୟାରଟା ବି ମାନେ ବହୁତ ଫଲ୍ ହଉଥିଲା, ତ ସେଥିଲାଗି ସଫା କରିଦିଛେଁ। ମୋର୍ ସ୍କିନ୍ କେୟାର୍ କିଛି ନେଇ ନା, ବାସ୍ ଟିକେ ଟିକେ ଯାହା ପାଉଡ଼ର ଟିକେ ଆଉ ସିନ୍ଦୁର ଟିକେ ଲଗେଇସି ଆଉ ଟିକେ ଲିପ୍ ବାମ୍, ବାସ୍ ହେତ୍କି ହିଁ ମୋର୍ ସ୍କିନ୍ କେୟାର୍। ଆପଣମାନେ ଦେଖିପାରୁଥିବେ। ତ ଆଜି ବର୍ତ୍ତମାନ 8:30 ବାଜିଛି, ଆଉ 8:30 ଭିତରେ ମୁଇଁ ଗାଧି ପାଧିକିନା ରେଡ଼ି ହେଇଗଲି ନା, କାଏଁଯେ କି ଇ ଯିବେ ଅଫିସ୍, ଆଉ ଆଜି ବହୁତ କାମ ଥିଲା, ତ ସେ ଜଲ୍ଦି ବାହାରି ଯିବେ। ତ ଦେଖିପାରୁଥିବେ ଆପଣମାନେ, କମ୍ପ୍ଲିଟ୍ ହେଇଗଲା ମୋର୍ ସଜବାଜ। ଲାଷ୍ଟରେ ସିନ୍ଦୁର ଆଉ ଆମର ଲିପ୍ ବାମ୍ ଲଗେଇକିନା ମୁଇଁ ଶେଷ କରସି, ଦେଖିପାରୁଥିବେ। ସକାଳୁ ସକାଳୁ ଥଣ୍ଡା ପାଣିରେ ଗାଧେଇଲେ ବହୁତ ଫ୍ରେଶନେସ୍ ଫିଲ୍ ହେସି। ଆଉ ପରଫ୍ୟୁମ୍ଟା ହଉଛେ ମୋର୍ ସବୁଦିନର୍ ମାନେ ରୁଟିନ୍ରେ ସବୁଦିନ ଯିବା କି ମୁଇଁ ପରଫ୍ୟୁମ୍ଟା ସବୁବେଳେ ଲଗେଇସି। ଦେଖିପାରୁଥିବେ, ବଢ଼ିଆ ମସ୍ତ ରେଡ଼ି ହେଇଗଲି, ଫ୍ରେଶ୍ ଫ୍ରେଶ୍ ଲାଗୁଥିଲା। ଆଉ ଦେଖନ୍, ହଜବେଣ୍ଡ ଆଣିକିନା ପନିପରିବା ମାନେ ଦେଇକିନା ପଳେଇଥିଲେ। ଏତେ ସାରା ପନିପରିବା ଆଜି ଆଣଲେ, ମୁଇଁ ପାଞ୍ଚ ଛଅଟା ଆଇଟମ୍ କଲି, ଫିର୍ ବି ଅଧା ବି ସରେଇ ନାଇଁ ପାରଲି। ପ୍ରାୟତଃ ସକାଳେ ମୁଇଁ ଲାଇଟ୍ଟା ସବୁ ବାଟରେ ବନ୍ଦ କରିଦେଇଥିସି। ତ ଦେଖିପାରୁଥିବେ, ମୁଇଁ କିଚେନ୍କେ ପଳେଇ ଆସଲି ନା, ଆଉ ସବୁ ପନିପରିବା ମୁଇଁ ଧୋଇ ଧୋଇକିନା ରଖିଦେବି ଏବେ। ଆଜି ଜହ୍ନି ଆଣିଛନ୍, ଜହ୍ନିଟା ହଉଛି ମୋର୍ ଭାରି ପ୍ରିୟ। କାକୁଡ଼ି ଆଣିଛନ୍, ଆଉ ଗାଜର ଆଣିଥିଲେ, ଆଉ ଯେନ୍ ବଡ଼୍ ମିର୍ଚା ସେଟା ଆଣିଥିଲେ, ଭଜା ମିର୍ଚା ଯେନ୍ କହେସନ୍, ଟମାଟୋ ଆଣିଥିଲେ। ଏନ୍ତା ବହୁତ ସାରା ଜିନିଷ ଆଣିଥିଲେ। ଆଉ ମଝିରେ ସେ ଆଫ୍ଟରନୁନ୍ରେ ଯାଇକିନା ଛତୁ ବି ଆଣିଥିଲେ, ସେଟା ଆଉ ମୁଇଁ ଆପଣମାନକେ ଦେଖେଇ ନାଇଁ ପାରି ନା। ଦେଖିପାରୁଥିବେ, ଫ୍ରିଜ୍ରୁ ଚେମ୍ବର କାଢ଼ିକିନା ମୁଇଁ ସବୁ ଜିନିଷକେ ଧୋଇ ଧୋଇକିନା ରଖିଦେବି ଏବେ। ମୁଇଁ ହଜବେଣ୍ଡକେ ଯେତେ ମନା କଲେ ବି ସେ ଗୋଟେ ସପ୍ତାହର ପନିପରିବା ଧରି ଆନସନ୍। ଆଉ ତାଙ୍କର୍ ସବୁଦିନ ବଜାର ଯିବାଟା ମ୍ୟାଣ୍ଡେଟୋରି ଏ। ଯେତେ ମନା କଲେ ବି ସେ ନାଇଁ ମାନନ୍, ବଜାର ତ ସେ ଯିବେ ହିଁ ଯିବେ। ସେଟା ତାଙ୍କର୍ ଗୁଟେ ଡେଲି ରୁଟିନ୍ ଭାବେ ରହିଯାଇଛେ। ତ ଆପଣମାନେ ଯଦି ନ୍ୟୁଜ୍ ପେପର୍ରେ ଯାହା ବି ମାନେ ଗୁଡ଼େଇକିନା ରଖିଦେବେ, ସେଟା ବହୁତ ଦିନ ତକ୍ ମାନେ ଫ୍ରେଶ୍ ରହେସି କହିପାରବେ, ମଏଶ୍ଚର୍ ଆଉ ନାଇଁ ରୁହେ ନା। ତ ଦେଖିପାରୁଥିବେ, ମୁଇଁ ଗାଜର ମାନକେ କାଣା କରସି କି ଧୋଇ କରି ନାଇଁ ରଖବେ, ମାନେ ଗାଜର ଶୁଖା ହିଁ ତାକେ ନ୍ୟୁଜ୍ ପେପର୍ରେ ଗୁଡ଼େଇକିନା ରଖିଦେବେ। ଦେଖିପାରୁଥିବେ, ମୁଇଁ ଫ୍ରିଜ୍ରେ ସବୁ ପୋଛି ପୁଛାକିନା ରଖିଦେବି। ଫ୍ରୁଟ୍ସ ବି ଟିକେ ଥିଲା, ତ ମୁଇଁ ବାହାରକେ କାଢ଼ି ଦେଇଛେଁ। ତାପରେ ଆମର୍ ଟିଫିନ୍ ହେଇଗଲା। ଆଜି ମୁଇଁ ବନେଇଥିଲି ଚକୁଳି ଆଉ ଚଣା ଆଳୁ ତରକାରୀ। ଚକୁଳି ଆଉ ଚଣା ଆଳୁ ତରକାରୀ ହେଇଛେ ବେଲେ ମୋର୍ ହଜବେଣ୍ଡଙ୍କର ଭାରି ପ୍ରିୟ। ମୁଇଁ ବସିକିନା ଖାଇଦେଲି। ମୋର୍ ହେୟାରଟା ଶୁଖି ନାଇଁ ଥାଇ, ସେଥିଲାଗି ମୁଇଁ ଛାଡ଼ି ଦେଇଛେଁ। ଆଉ ଦେଖିପାରୁଥିବେ, ସବୁ ସରଲା ଖାନା ପିନା, ସେ ଅଫିସ୍ ପଳେଇଲେ। ତାପରେ ମୁଇଁ ବସିଗଲି ଶାଗ୍ ବାଛବା ଲାଗି। ଆଜି ଆଣିଥିଲେ ଭାଜି ଶାଗ୍, ବହୁତ ଲାଲ ଭାଜି ଆଉ ଶାଗୁଆ ଭାଜି ମିଶିକିନା ଥିଲା। ହଁ, ଏଇଟା ଗୋଟେ ପ୍ଲେଟ୍ ଗୋଟେ ଅଛି, କିଛି ଫ୍ରାଏ ଜିନିଷ ଦେବା ଲାଗି ହଉ, ଚିପ୍ସ ଫିପ୍ସ ହେଇଗଲା, ମାନେ କିଛି ସ୍ନାକ୍ସ ହେଇଗଲା, ତ ଆମେ ଏନେ ଦେଇ ପାରମା। ତ ଇଟା ନେଇଛେ 70 ରୁପିଜ୍। ଆଉ ଦେଖିପାରୁଥିବେ, ଏଇଟା ଚାରିଟା ବାଉଲ୍ ଆଣିଛେ। ତ ଏଇ ଚାରିଟା ବାଉଲ୍ ମାନେ ଫାଇବରରେ। ତ ଏଇଟା ଥିଲା କାଲିର୍ କିଛିଟା ସପିଂ। ଏବେ ହେଇଯାଇଛେ ଟାଇମ୍ କୋଚିଂ କ୍ଲାସ୍ର। ହ୍ୟାଲୋ। ପ୍ରାୟ 5ଟା ବାଜିଗଲାନ। ବାଜୁଛେ 5ଟା, ଆଉ ମୁଇଁ ବାହାରି ଗଲି ନା କୋଚିଂ ଲାଗି। ତ ଆପଣମାନେ ଦେଖନ୍ କି କାଣା ହଉଛେ, ଆଉ କୋଚିଂରୁ ଆସ୍ଲା ପରେ ମୁଇଁ ଆପଣଙ୍କର ସାଥେ କାଣା କାଣା କରୁଛେ ସବୁ ସେୟାର କରିବି। ଚାଲୁନ୍ ଦେଖ। ଯିବା ଆଗରୁ କିଛି ଗୋଟେ ଖାଇ ଦେଇକିନା ଗଲେ ବହୁତ ବଢ଼ିଆ ଏ। ତ ମୁଇଁ ଆପଲ୍ ଗୋଟେ କାଟି, ତ ମୁଇଁ ଆପଲ୍ କାଟି ଦେଇଥିଲି। ଆଉ ଦେଖନ୍, କିଛି ନାଇଁ, ତିନ୍ ଚାରିଟା ପିସ୍ ମୁଇଁ ଖାଇକିନା ଯିବି, ଅଧା କାଟଲାଟା ବି ରଖିଦେଇଛେଁ। ମତେ ଟିକେ ଫ୍ରୁଟ୍ସ ଖାଏବା ଲାଗି ପସନ୍ଦ ନାଇଁ, କିନ୍ତୁ ମୋର୍ ଦେହି ଟିକେ ଭଲ୍ ନାଇଁ ନା, ସେଥିର୍ଲାଗି ମତେ ଖାଏବାକେ ପଡୁଛେ। ମେଡ଼ିସିନ୍ ଭାବେ ମୁଇଁ ଫ୍ରୁଟ୍ସ ମାନକେ ଖାଉଛେଁ ଏବେ। ଟ୍ୟୁସନ୍ ଯିବାକେ ଆଉ 5 ମିନିଟ୍ ବାକି ଥିଲା, ତ ସେଥିଲାଗି ମୁଇଁ ଆରାମ ଆରାମସେ ବସିକିନା ଖାଉଛେଁ, ଆପଣମାନେ ଦେଖିପାରୁଥିବେ। ଟ୍ୟୁସନ୍ ଖତମ୍ ହେଇଯାଇଥିଲା ନା, ଆଉ ବର୍ଷା ବି ଟିକେ ଟିକେ ହଉଥିଲା। ତ ହଜବେଣ୍ଡ କହିଲେ କି ମତେ ଟିକେ ଲେଟ୍ ଲାଗ୍ବା, 5 ମିନିଟ୍ ୱେଟ୍ କର। ମୁଇଁ ବାହାରେ ୱେଟ୍ କରିଥିଲି। ଏବେ ଦେଖୁନ୍, ଟ୍ୟୁସନ୍ ସରୁ ସରୁ ଭୋକ୍ ଲାଗି ଯାଇଥିଲା ନା, ତ ଆମେମାନେ ଗୁପଚୁପ୍ ଷ୍ଟଲ୍ ପାଖକେ ପଳେଇଲୁ। ସେ ଅର୍ଡ଼ର ଦଉଛନ୍ ଆଉ ଆମେ ବସିଛେଁ। ସାଙ୍ଗେ ସାଙ୍ଗେ ଆସିକିନା ପହଞ୍ଚିଗଲା। ଯଦି ଆଜିର୍ ଭିଡ଼ିଓଟା ଭଲ୍ ଲାଗିଛେ, ଦେନ୍ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରିଦେବେ। Thank you.